ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଜି ହେଇଗଲାନ ରବିବାର, 31 ତାରିଖ, ଆଉ ଇହାଦେ ସକାଲର ବାଜିଲାନ 10। ଆଜି ମୋର୍ ଭିଡ଼ିଓ ଦୁଇଟା କାଲି ମୁଇଁ ଛାଡ଼ି ନାଇଁ ପାରିଥାଇ, ହେଥିଲାଗି ଏଡିଟିଂ କଲି ଏଟା ସବୁ ଇହାଦେ। ଆଉ ଆମେ କାଲି ତ ଗେଷ୍ଟ ରୁମ୍ରେ ଶୁଇଥିଲୁ, ଏତେ ଗରମ ଲାଗୁଥିଲା ଯେ, ବେଲେ ସେମାନେ ଦୁଇଟା ଶୁଇଛନ୍ ତାଲି, ଏସି ଲଗା ହେଇଛେ, ଥଣ୍ଡା ଲାଗୁଛେ। ବେଲେ ମୁଇଁ ଆଜି ବହୁତ ଜଲ୍ଦି ଗାଧଲିନ, 8 ବଜେ ଗାଧଲିନ। ସବୁ କାମ ଧାମ ମାନେ ଟିକେ ଥିଲା, କପଡ଼ା ଲତା କାଚବାର ଥିଲା। ବାହାରେ ଖରା ଆଉ ଟିକେ ଟିକେ ବାଦଲ ବି କରି ବସଲାନ। ଆଉ ଆଜି ଅଛେ ବିହା। କାଲି ତ ହେଟା ହଲ୍ଦିରେ ପୁରା ଥକି ହାରି କରି ଆସ୍ଲୁ ସନ୍ଧ୍ୟାରେ, ଆଉ ଆଜି ହେଟା ବିହା ଅଛେ। ବେଲେ ନିକେ କେନ୍ତା କାଣା କର୍ମୁ ଯେ କେଜାନେ। ବରଯାତ୍ରୀ ଯିବାର୍ ଲାଗି ତ କହୁଥିଲେ, ଯିମୁ କି କେନ୍ତା କର୍ମୁ ଯେ ଡିସାଇଡ୍ କରି ନି ପାରବାର୍ ମୁଇଁ ତ। ମତେ କତରା ଲାଗୁଛେ ଯିବାର୍ ଲାଗି। ରିଶାକେ ଧରିକରି ଫେର୍ ବୋହି ବୋହି କରି ଯିବାର୍ଟା କେ ଜାନେ। ଆଉ ବାପା ତ ପିନ୍ଧାନି ଘର୍ ଯିବେ, ବେଲେ ସେ ଜଲ୍ଦି ଯିବେ କାଁ ହେଲେ। କେନ୍ତା କାଣା କର୍ମୁ ଯେ କିଛି ଡିସାଇଡ୍ ନି କରବାର୍ ବାପ୍ ଝିଅ। ଆଉ ମୋର୍ ବାଲ୍ ଆଜି ଇଟା ଦେଖୁନ୍, ମୋର୍ ତେଲିଆ ତେଲିଆ ଭଳିଆ ହେଇଯାଇଛେ। ଏଟା ସାମ୍ପୁ ବି କରବାର୍ ଥିଲା, ସାମ୍ପୁ କରିଯିମି ଦୁଇପହରେ ବୋଲି ଭାବିଛେଁ, ଯେନ୍ଟା କି ଫ୍ରିରେ ସାମ୍ପୁ ଗୁଟେ ଥିସି। ବେଲେ ସେ ଇଟା ସାମ୍ପୁ କରି ସାରିଲା ପରେ ତାପରେ ଯାଇକରି କ୍ଲିପ୍ ଫ୍ଲିପ୍ ଯାହା ବି ୟୁଜ୍ କରିପାରବେ। ବାକି ମୁଇଁ କରିଦେଇଛେଁ। ଏତେ ବାଲ୍ ଖୁଲିକରି କେତେ ଗରମରେ କାଲି କିଏ ରହେବା? ମୁଇଁ କାଲି କ୍ଲିପ୍ ସବୁ ଲଗେଇ ଲୁଗା ଦେଇଥିଲି ଗାଁଥି, ଆର୍ ଏତେ ଗରମ ଲାଗୁଥିଲା, ହେନ୍ତେ ହିଁ ବି ହଲ୍ଦି ଲଗେଇଥିଲେ ମୁହଁ ମୁହାଁ ସବୁ ଜଲେଇ ଯାଉଥିଲା। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆପଣମାନେ। ଆଉ ଯଦି ବରଯାତ୍ରୀ ଯିମି ବେଲେ ପୁରା ଫୁଲ୍ ଭିଡ଼ିଓ ଆପଣମାନଙ୍କୁ ଦେଖବାକେ ମିଲବା। ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ଛୁଆମାନଙ୍କୁ ଯାଉଛେଁ ଉଠାମି, ତଲକେ ରାନ୍ଧି ଯିବାର ଅଛେ। ବାପା ବି ଇହାଦେ ଖାଇ ଆସବେ ବୋଧେ। ତ ବାପା ବି ଘରେ ଏକଲା ଅଛନ୍, ବିହାଘର ଲାଗି ବୋଲି ଇଟା ଆସିଛନ୍। ଆଉ ଇହାଦେ ବଡୁ ଘର ବିହାଘର ଦୁଇଟା ଅଛେ। ମା ଆଉ ସୁଭି କେହି ନି ଆସି, ଅମିତ ଯାଇଛେ, ସେ ବାହାରେ କେନ୍ ଆଡ଼େ ଯାଇଛେ ଡ୍ୟୁଟିରେ, ବେଲେ ନିକା ସେଥିର୍ ଲାଗି ବୋଲିକିରି ବାପା ଏକଲା ଆସଲେ। ତ ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ତ ରନ୍ଧା ବଢ଼ାରେ ଦେଖୁନ୍, ଆଜି ନିକେ କର୍ଲା ଆଉ ଫୁଲକୋବି ଚିପ୍ସ ବନାମୁ। ଆଉ ଫୁଲକୋବି ତ ଏଇଟା ଛନା ହେଲାନ, ଆଉ ନିକେ କର୍ଲା ଦେଖୁନ୍, ଏଟା ଗୁର୍ଦୁଟେ କର୍ଲା ଥିଲା। ଆଉ ନିକେ ଆଜି ଛତି ରନ୍ଧା ହେବା, ଛତି ତରକାରୀ। ଆଉ ନିକେ ଖଟା ଥିଲା, ସେ କାଲି ଖଟା ବନେଇଥିଲୁ ଯେ କାଲି ଖଟା ଥିଲା ହେଟା। ଆଉ ଇହାଦେ ତ ପାତଲଘଣ୍ଟା, ଅଙ୍ଗୁର ସବୁ ଶସ୍ତା ଅଛେ, ଆରାମସେ ଖଟା ବନେଇ ପାରବେ। ଆଉ ଏଇଟା ଦାଏଲ୍, ଆଉ ଇଆଡ଼େ ଦେଖୁନ୍, ଏଇଟା ନଲତା ଶାଗ୍। ଆଉ ଏଇଟା ଥିଲା ଆଜି ଆମର୍ ଲଞ୍ଚର ଖାନା ପିନା। ଆଉ ବାକି ଛତି ରାନ୍ଧବାର୍ ଅଛେ ତାଲି, ନି ରାନ୍ଧବାର୍ ତାଲି ଏଇଟା। ଆଉ ଏଇଟା ମୁଇଁ ଚଟନି ବନେଇଥିଲି ମୋର୍ ଲାଗି, ଏଇଟା ମିର୍ଚା ଆଉ ପାତଲଘଣ୍ଟାର ଚଟନି। ଆଉ ଏଇଟା ଶୁଖା ମିର୍ଚା ଆଉ ପାତଲଘଣ୍ଟାକେ ନିକେ ସିଝେଇ କରି ଆଉ ସେଟା ଗ୍ରାଇଣ୍ଡିଙ୍ଗ କରିଛେଁ, ଏଇଟାକେ ପରଝିମି। ଆଉ ପାତଲଘଣ୍ଟା ଚଟନି ସ୍ପାଇସି ବାଲା ବନେଇଛେଁ। ଆଉ ଏଇଟା ଦେଖୁନ୍, ଏଇଟା ଛାନୁଛୁଁ ପୁଟଲ୍ ଆଉ, ସରି, ପୁଟଲ୍ ବୋଲଛେଁ, ଫୁଲକୁବି ଆଉ କର୍ଲା ଚିପ୍ସ। ତ ଏଇଟା ଏକା ଥିଲା ଆଜି ଆମର ରନ୍ଧା ବଢ଼ା। ତ ଦେଖୁନ୍, ଏଇଟା ଛତି ରାନ୍ଧିଦେଲିନ, ଏଇଟା ଛତି ମସଲା। ଇଆଡ଼େ ଏଇଟା କର୍ଲା ଆଉ ତଲେ ଫୁଲକୁବି ଭଜା। ତାପରେ ମୁଇଁ ଯାଉଛେଁ ଉପରକେ, ଉପରେ ଫେର୍ ରୁଟି ରୁଟା କାଣା କାଣା ବନାଲେ ଯାଇକରି। 1 ବାଜଲାନ ଇହାଦେ। ଏଇଟା ମୋର୍ ଚଟନି ଦେଖୁନ୍, ଇ ଚଟନି ପରଝିମି ମୁଇଁ ନହେଲେ। ଗାଧବୁ ଚାଲ୍, ଦେଖୁନ୍ ମୋର୍ ନଡ଼ିଆ ତେଲ୍। କେ ଜାନେ? ପଡ଼ି ପୁଡ଼ା ଯିବା ବୋଲିକରି କେଁ? ହଁ, ଇଟା ସେ ଇଟା ଜରି ଉପରେ ଇଟା ଲଟକେଇଛେ ଦେଖ। ପୁଆ ଗୋ, ଖୁଲିନି, ହଁ। ଗାଏ ଦାମୁର ଆର୍ ଗାଏ ଦେଲା ହୁଏ। ପଇସା ନି ନେ ବୋଇଲି। କେନ୍ତା? କାଁ ପଇସା ନି ରଖ, କେତେ ପଇସା ବୋଇଲି, ହେନ୍ତା ତ ଆର୍ ବି ନେବା ହେନ୍ତା ଦରକାର ପଡ଼ଲେ। ନାଇଁ, ନାଇଁ, ପଇସା ନି ନିଏ, ରସୁନ ମୋର୍ ଝି ନାଇଁ ସେ ଗାଁ, ଝି ପଇସା ନି ନିଏ ବୋଇଲି। ହଁ, ଠିକ୍ ଅଛେ, ତାପରେ ରଖିଛନ୍ ଗୁଟେ ବୁତା। ନଡ଼ିଆ ତେଲ୍। ନଡ଼ିଆ ତେଲ୍, ରାନ୍ଧଲାଟା। ଅରିଜିନାଲ୍। ଇଟା ମାଖି ପାରବୁ। ମୁଇଁ ହେଟା ମାଖମି, ମତେ ହେଟା ଦେବ। ନାଇଁ, ନାଇଁ, ଇଟା ମାଖବୁ। ତ ଇହାଦେ ଦେଖୁନ୍, ରୁଟି କରି ସାରିଲିନ, ଗରମ ଗରମ 2:30 ବାଜଲାନ। ଆଉ ଇଆଡ଼େ ଇଟା ଅଣ୍ଡା ତରକାରୀ, ଆଉ ବାପା ତ ଖାଇକିରି ଗଲେନ ହେଟା। ଆଉ ଆଜି ତ ଥିଲା ରବିବାର, ବେଲେ ନିକେ ରାତିରେ ବରଯାତ୍ରୀ ଯିମୁ, ବେଲେ ଇହାଦେ ନିକେ ମୋର୍ ପାର୍ଲର ଟିକେ ଯିବାର ଅଛେ। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇହାଦେ ଦେଖୁନ୍, ଖାନା ପିନା ସବୁ ସରଲାନ। ଇହାଦେ ଫେର୍ ମୁଇଁ ଟିକେ ପାର୍ଲର ଯାଉଛେଁ, ଆଉ ବ୍ଲାଉଜ୍ ବି ଚେଞ୍ଜ କରବା ଟାଇମ୍ ନାଇନ। ବେଲେ ଇଶା ଆଉ ରିଶା ଭିତରେ ଅଛନ୍ ଗେଷ୍ଟ ରୁମ୍ରେ, ଆଉ ମୁଇଁ ଇଟା ବାହାରଲିନ। ଆଉ ମୋର୍ 15 ମିନିଟ୍ର କାମ୍ ଅଛେ, ଖାଲି ବାଲ୍ ଟିକେ, ମୁଡ୍ ଟିକେ ଛଡ଼େଇ କରି ଆଇବାର ଅଛେ ନ। ତ ଯାଉଛେଁ ଜଲ୍ଦି ଜଲ୍ଦି, ଇହାଦେ 2:30 ବାଜଲାନ। ତାପରେ ଆସ୍ଲେ ଫେର୍ ଆମେ ବାହାରି ବୁହୁରା କରି ଫେର୍ ଯିମୁ, ବାପା ଆଉ ମୁଇଁ ଆଉ ରିଶା କରି ବରଯାତ୍ରୀ ଯିବାର ଅଛେ, ତ ସେଥିର୍ ଲାଗି। ତ ଫାର୍ଷ୍ଟ ନିକେ ଏଇଟା ଫେର୍ ଷ୍ଟ୍ରେଟନିଂ କଲେ ଏଇଟା। ଆଉ ଆପଣମାନେ ଯେନ୍ମାନେ କରବାର୍ ଲାଗି ଚାହୁଁଛନ୍ ବେଲେ ନିକେ ରିଫ୍ରେଶ୍ ସେଲୁନ୍‌କେ ଆସିପାରବେ ରୁଗୁଡ଼ିପଡ଼ା, ଆଉ ବହୁତ ବଢ଼ିଆ କରୁଛନ୍। ଆଉ ଏଇଟା ତାପରେ 10 ମିନିଟ୍ ଗଲା ପରେ ତାପରେ ହେୟାର ୱାଶ୍ କର୍ମା ବୋଇଲେ। 10 ମିନିଟ୍ ହେଥିର୍ ଲାଗି ମୁଇଁ ଏଇଟା ଅଟକିଛେ, ମୁଇଁ ଯେ ହରବରରେ ଥିଲି ପୁରା ଜଲ୍ଦି ଜଲ୍ଦି ସାରିଦିଅ ବୋଲିକିରି। ଆଉ ଏଇଟା 10 ମିନିଟ୍ ନି ହେବାର୍ ଯେ ଏଇଟା ଟିକେ ଭିଡ଼ିଓ ବନେଇ ଦେସି ତାର୍ ଭିତରେ ବୋଇଲି। ଆଉ ନିକେ ମୋର୍ ଜଲ୍ଦି, ପୁରା ଜଲ୍ଦି ବେଲେ ଜଲ୍ଦି ଯିବାର ଅଛେ, ମାନେ ବ୍ରେଡ଼୍ କହିଥିଲା ଇସା, ଆଇଲା ବେଲେ ମତେ ବ୍ରେଡ଼୍ ଆନିଦେବ, ମୁଇଁ ସେ ବ୍ରେଡ଼୍ ଅମଲେଟ୍ ବନେଇକିରି ଖାଏମି ବୋଲୁଥିଲା। ଆଉ ଏଇଟା ଦେଖୁନ୍, ଏଇଟା ଆଉ ଭିଡ଼ିଓ ନି ବନାଲିନ। ଆମେ ନିକେ 5 ବଜେ, 5 ବଜେ ପୁରା ଫୋନ୍ କରିଦେଲେ, 5 କେ 4:30 ବଜେ। ଆଉ ଆସ ଆସ ଜଲ୍ଦି, ରେଡ଼ି ହେଲୁନ ସମସ୍ତେ ବେଲାକେ ନିକେ, ଆରୁ ମୁଇଁ କାଣା ଆଉ ଭିଡ଼ିଓ ବନାତି। ଆଉ ପୁରା ସାଙ୍ଗେ ସାଙ୍ଗ ବାହାରି କରି ବାପା ସାଙ୍ଗେ ଏଇଟା ଆମେ ଆଡ଼େ ଡୁଙ୍ଗରି ଲାଗି ଏଇଟା ଯାଉଛନ ଏଇଟା। ବେଲେ ଜଲ୍ଦି ଲଗନ୍ ଥିଲା ବୋଲିକିରି, ବାକି ଏନ୍ତା ଲେଟ୍ ହେସି, ସେମାନେ ସବୁ ବରପିଲା ବି ବାହାରଲାନ ବୋଲେ ଦେଲାକେ ନିକେ, ମୁଇଁ ଆର୍ ପୁରା କାଣା ଅଧା ମେକଅପ୍ ହେଇକରି ନିକେ ଏଇଟା ପଲଉଛେଁ ପୁରା, ଆଉ ପୁରା ହରବର ତରବର ଥି। ଏଇଟା ପିନ୍ଧିଲେ ନାଚି ପାରବ, ଏଇଟା ନି ପଡ଼ିଯାଏ। ଆଉ ଗରମ ଥି। ଇ ଢେଟିଂ ବାଲା। କେନ୍ଟା? କାଣା? ହେଟା ଉପର ଚାବବାକେ ପଡ଼ସି ପୁରା। ଏ ଚାବି ପାରବୁ କି ନି? ହେ କେନା ଚାବି ପାରବା? ମା ବୋଲଛେ। ଦେଖ ତ। ତ ମୁଇଁ ହେଲେ ମୋର୍ ଦାଁତ। ତ ଇଟା ଦେଖୁନ୍, ଇଟା ଆମେ ଇନକେ ପହଞ୍ଚି ଗଲୁନ। ଇନେ ଜଲଖିଆ ପତର ବ୍ୟବସ୍ଥା କରାହେଇଛେ। ଆଉ ଇଟା ଗଁଲି ଗାଁ, ଆଉ ଇଟା ଆମେ ବକ୍ଟିକେ ଆସିଛୁଁ। ବକ୍ଟି ବେଲେ ଆମର୍ ଲୁଇସିଙ୍ଗା ବକ୍ଟି ଯେନ୍ ଅଛେ, ହେନକେ ଇଟା ଆସିଛୁଁ ବରଯାତ୍ରୀ। ଆଉ ମୋର୍ ଦାଦା ଇନେ ବିହା ହଉଛେ, ଇ ଗାଁର ଜୁଏଁ ହେ। ଆଉ ଇଟା ଦେଖୁନ୍, ଇଟା ଆମର୍ ବରପିଲା। ଆଉ ଦାଦା ବେଲେ ମୋର୍ ନୁ କେତେ ବର୍ଷେ ଭାଲ୍ ବଡ଼ ହେବା, ହେଥିର୍ ଲାଗି ଦାଦା ଏ। ନାଇଁ ହେଲେ ନିକେ ଦାଦା ବାଗି ତ ଫିଲିଂ ନି ଆସେ, ସାଙ୍ଗ ଭଳିଆ ଫିଲିଂ ଆଏସି। ବେଲେ ଇଟା ଦେଖୁନ୍, ଡିଜେ ଷ୍ଟାର୍ଟ ହେଇଗଲାନ। ତାପରେ ନାଚବାର୍ ଲାଗି ସମସ୍ତେ ରେଡ଼ି। ଆଉ ଆମର୍ ଯେତେ ଏକ ସେ ଏକ ଡ୍ୟାନ୍ସର ଅଛନ୍ ସମସ୍ତେ। ଆଉ ଇଟା ମୁଇଁ ଚଣ୍ଡୀକେ ବୁହି ବୁହିକିରି ଅଧା। DJ Sahu. होता है, बड़ी बड़ी देशों में छोटी छोटी बातें होती रहती है। होता नहीं रे, यही होता है तुमको पता। ପିଏଇ ଦେଇଛନ୍। ପିଏଇ ଦେଲେ। ରଡ଼ି ବସିକିନା ସମସ୍ତଙ୍କୁ ଖରାପ ଲାଗୁଛି। ତ ଭୁଜି ଭୁଜା ଖାଇକରି ସମସ୍ତେ ପଲେଇ ଆସ୍ଲୁନ, ଆଉ ସମସ୍ତେ ଆଡ଼େ କରି ପଲାଲେ, ଆଉ ବାପା ଆଉ ମୁଇଁ କରି ଇଟା ଘରକେ ବଲାଙ୍ଗୀର ଯାଉଛୁଁ, ଆଉ ବାକି ସମସ୍ତେ ବଲାଙ୍ଗୀରରୁ ଫେର୍ ଆଡ଼େ କରି ପଲାବେ। ଆଉ କାଲ୍କେ ଫେର୍ ଭେଟ୍ ଘାଟ୍। ରିସା ଶୁଇ ପଲାନ ଏନ୍ତା କରି ଇଟା। ଆଉ ଇଟା ଇହାଦେ ନିକେ 12:30 ବାଜଲାନ ଆମର୍ ଯାଉନ୍ ଯାଉନ୍। କାଲିଠାନୁ ନିକେ ଇଶାର ସ୍କୁଲ ଷ୍ଟାର୍ଟ ହେଇଗଲା। କାଲି ଭୁଜି ଅଛେ ଦିନ ବେଲିଆ, ଆଉ ଗଅଁଲି ଗାଁ ମାନକୁ ତ ଦିନ ବେଲିଆ ଏକା ଭୁଜି ଥିସି, ଆପଣମାନେ ଜାନିଛନ୍। ବଏଲେ ନି ଯିବୁ ସ୍କୁଲରେ ବୋଲିକିରି କହିଲି ଯେ ନିକେ, ସେ ତ ହେନ୍ତେ ହିଁ ବି ଆମ ଘର୍ ସାମ୍ନାରେ ଭୁଜି ହେଲେ ବି ସେ ଖାଇ ଯାଏନି। ଜବରଦସ୍ତି କଲେ କେନ୍ କେଭେ ହେଲେ ବାଇଚାନ୍ସ ଯାଏସି, ନାଇଁ ହେଲେ ଯାଏ ଏକାନି। ତ ଇହାଦେ ଦେଖୁନ୍, ଇହାଦେ 12:30 ହେଲାନ, ଆଉ ଇହାଦେ ପହଞ୍ଚିଲୁ। ଆଉ ମୁଇଁ ଆଉ କିଛି ମେକଅପ୍ ଆଉ କିଛି ନି ଧୁଆ ଧୁଇ କରିନ, ଆଉ ଏତେ ଅଥା ଲାଗୁଛେ ନିକେ। ଆଉ ହେଟା ଇଶା, ରିସା ଶୁଇଲେନ, କାଲି ଇଶାର ସ୍କୁଲ ଅଛେ। ଆଉ ତ ଇହାଦେ ଏଇଟା ଶୁଉଛୁନ, ତାପରେ ସକାଲେ ଫେର୍ ବାହାରିକି ଗଲେ ହେଇକିରି, ଯେହେତୁ ଦିନ ବେଲିଆ ଭୁଜି ଅଛେ, ବେଲେ ନିକେ ଜଲ୍ଦି ଫେର୍ ଉଠିକରି ଫେର୍ ରେଡ଼ି ହେଇକରି 10 ବଜେ ଆଡ଼େ ବାହାରି କରି ଯିମୁ। କାଲି ଝୁନି ଆସ୍ବା, ମୋର୍ କାକା ଆସ୍ବେ, ସମସ୍ତେ ଯେତେ ମୋର୍ ରିଲେଟିଭ୍ ଫ୍ୟାମିଲି ମେମ୍ବର ମାନେ ସମସ୍ତେ ଆସ୍ବେ। ତ କାଲି ପୁରା ମସ୍ତ ଲାଗ୍ବା। କାଲି ତ ସର୍ଲା, ଭୁଜି ସର୍ଲେ ସର୍ଲା। ଆଉ ଦିନ ବେଲିଆ କାଲି ଭୁଜି ଅଛେ, ବାକି ଭଗବାନ କରୁ ଖରା ଟିକେ ବେଶୀ ନି ହଉ। ଆଜି ଯେନ୍ତା ନିକେ ବାଦଲ କରୁଥିଲା, ହେନ୍ତା ଯଦି କରତା ବେଲେ ଭଲ୍ ଲାଗତା। ଆଉ ନିକେ ଖରା କଲା ବେଲେ ନିକେ ଫେର୍ ମଲୁନ ଇଟା। ବେଲେ କାଲି ଅଛେ ଭୁଜି, ଆଉ 5 ତାରିଖ ଅଛେ ଆଉ ଗୁଟେ ବଡୁ। ତ ଏଇଟା ସର୍ଲେ ସର୍ଲା। ଆଉ ଏଇଟା ମାନେ ବିହାଘର୍ ମାନେ ହେଇଗଲେ ନିକେ ସବୁ ଯାହା ବି ଡାଏଟିଂ କର, ଯାହା କର, ସବୁ ପୁରା ଗଡ଼ବଡ଼ ହେଇଯାଏସି। ତ ଏଇଟା ମୁଇଁ ଖାଇ ଦଉଛେଁ ଇହାଦେ ଦିନେ 2 ଦିନ ହେଲାନ, ବେଲେ ନିକେ ମୋର୍ ୱେଟ୍ ବଢ଼ିଗଲାନ ଫେର୍ କେଜି 1.5 କେଜି। ତ ମୁଇଁ ଆପଣମାନଙ୍କୁ କହେମି ଡିଟେଲରେ କେତେ କାଣା ଶୁଖଲିନ, ବଢ଼ଲିନ, କାଣା ସବୁ କହେମି ଆଉ ଦେଖାମି ବି। ବାକି 2-4 ଦିନ ଟିକେ ମୁଇଁ ଟିକେ ଫୁରସତରେ ଟିକେ ଭିଡ଼ିଓ ବନାମି, ବିହା ବଡୁ ଟିକେ ସରିଯାଉ, ତାପରେ ମୁଇଁ ମୋର୍ ଜୀବନର କଥା କହେମି, କାଣା କାଣା ହଉଛେ ମୋର୍ ଲାଇଫରେ ଯେ, ବେଲେ ନିକେ କାଣା କଲି, କାଣା ସବୁ ଡିଟେଲରେ ଆପଣମାନଙ୍କୁ କହେମି। ତ ଭିଡ଼ିଓ ଇନେ ରଖୁଛେ। ଆଉ ଗୁଡ୍ ନାଇଟ୍, ବାଏ ବାଏ ସମକୁ। ଆଉ ଫେର୍ ଘେ ଦେଖା ହେବା କାଲି ରିସେପସନ୍ ଭିଡ଼ିଓରେ। ତ ବାଏ ବାଏ, ଗୁଡ୍ ନାଇଟ୍।